जय हो पवन कुमार, तोर शक्ति हे अपार। हे बजरंग बली, बिनती सुन ले हमार। जय हो पवन कुमार, तोर शक्ति हे अपार। हे बजरंग बली, बिनती सुन ले हमार। जय हो पवन कुमार, तोर शक्ति हे अपार। हे बजरंग बली, बिनती सुन ले हमार। सुन ले हमार बिनती, सुन ले हमार। Oh no! जय हो पवन कुमार, तोर शक्ति हे अपार। हे बजरंग बली, बिनती सुन ले हमार। जय श्री राम, जय श्री ରାମ। ମତେ ତ କିଏ ପୂଜା କରୁଛେ, ବଡ଼ା କରୁଛେ। ଜୟ ଶ୍ରୀ ରାମ, ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ, ଜୟ ଶ୍ରୀ ରାମ। ଏ ପୂଜା କରୁଛେ, ବଢ଼ିଆ କରୁଛେ। ଏ ପୂଜା କରୁଛେ ଯେ ବଢ଼ିଆ କରୁଛେ ରେ। କିଏ ରେ ଏଇଟା ବିକ୍ରି ନ ପଡ଼ିଛି ଯେ। ଏ ବାରେ ନାରିଏଲ। Oh no! ହଁ, ଯାସି, ଯାସି, ତାକେ ଟିକେ ସାହାଯ୍ୟ କରସି। ଏ ନାରୀ, ଉଠ, ଉଠ। ତମେ କିଏ? ତୁଇ ଦେଖିକରି ମତେ ଚିହ୍ନି ପାରବାର୍? ମୁଇଁ ବାଲ୍ ହନୁମାନ ଆଏ। ଇ ଟେଙ୍ଗଟି ଲେଖେ ଲେନ୍ ଅଛେ କାଜି? ଏନ୍ତା ନି କହ, ତୋତେ ଗଛେ ବାନ୍ଧିକରି ଉହ୍ଲେଇ ଦେମି। ତୁଇ କାଁ ହେଲା ଯେ ପିଇକରି ବାଟେ ଘାଟେ ଉଣ୍ଡିଛୁ? ମୁଇଁ ପିଇଛେଁ ବେଲେ ମୋର୍ ମୁହୁଁକେ ଶୁଙ୍ଘିକରି ଦେଖ ତ। ହେନ୍ତା ବେଲେ ତ ଜନା ନି ପଡ଼ବାର୍, ଘେସ୍ରି କରି ଉଣ୍ଡିଛୁ ଯେ। ଯେ ତୁଇ ଇନେ କାଁ କରି ଶୁଇଥିଲୁ? ମୁଇଁ ଶୁଇ ନାଇଁ, ମୁଇଁ ହନୁମାନ ପୂଜା କରି ଆଇଛେଁ। ସକାଲୁ କିଛି ଖାଏ ନାଇଁ, ବେହୋସ୍ ହେଇକରି ପଡ଼ିଗଲି। ଯେ ତୋତେ ଖାଇବାର୍ କେ କିଏ ମନା କଲା? ହନୁମାନ ଭଗବାନକେ ପୂଜା କରି ଆଇଛେଁ, ହେଥିର୍ ଲାଗି ଉପାସ ଅଛେଁ। ମୁଇଁ କେତେବେଲେ କହେଲି ମତେ ପୂଜା କର ବୋଲିକରି, ଉପାସ ରହ ବୋଲିକରି? ଏସନ୍ ବେଲେ ରହିଛେଁ। ମୁଇଁ ବାଲ୍ ହନୁମାନ ଆଏ। ମତେ ପୂଜା କରବ ବେଲେ ଖାଇ ପିଇ କରି ପୂଜା କରବ। ଯା, ଖାଇ ପିଇ କରି ଆଇବୁ ଟାନେ ଆର୍ ପୂଜା କରବୁ। ତୁଇ କିଏ ଆଉ ଯେ ତୋର୍ କଥା ଶୁନମି? ମୁଇଁ ବାଲ୍ ହନୁମାନ ନୁହେଁ କାଏଁ? ତୋତେ କାଏଁ ଦିଶବାର୍ ନି? ଭୁଲ୍ ହେଇଗଲା, ଭୁଲ୍ ହେଇଗଲା। ସେ ମାଫ କରିଦେ। ଖରା ମାସ୍ ପହଞ୍ଚି ଗଲା ହେଲେ ସବ୍ ଗଛ୍ ତଲେ ଶୁଉଛନ୍। ମନୁଷ୍ ମାନକର୍ ଅତକା ବୁଦ୍ଧି। ଏ ବାବୁ ଉଠ୍, ଏ ବାବୁ ଉଠ୍। ଉଠବାର୍ ନି ରେ। ଏନ୍ତା ଛୁଆ ମାରମି ଯେ ନା, ତୋର ଖରାପ କରବୁ। ମୁଇଁ ତ ନେଇଛି, ମୁଇଁ ହନୁମାନ ଆଏ। ଯେ ମୁଇଁ ତମକୁ ପୂଜା କରି ଆଇଛେଁ, ହେନ୍ତା କହେବ କାଏଁ ଗୋ? ମୁଇଁ ତ ବାବା ଲୋକ୍, ମତେ ପୂଜା କଲେ ଦୁରିଆ ନୁ ପୂଜା କରବ। ନନି, ତୁଇ ଏନେ କାଁ କରୁଥିଲୁ? ମୂଷା ଧରୁଥିଲୁ କି ଗାଈ ଝାରୁଥିଲୁ? ମାପୁରୁ, ମୁଇଁ ତମକୁ ପୂଜା କରି ଆଇଛେଁ। ପୂଜା କରି ତ ଆଇଥିଲୁ ବେଲେ ହେନେ କାଏଁ ଶୋଇଥିଲୁ? ତମର ଲାଗି ତ ମୁଇଁ କିଛି ନି ଖାଇ। ଯେ ମୁଇଁ କାଣା ତମର ଘରକେ ଯାଇଥିଲି କହେବାର୍ ଲାଗି? ନାଇଁ ଗୋ, ମୁଇଁ ସବୁବେଲେ ପୂଜା କରସିଁ, ହେଥିଲାଗି ଉପାସ ରହେଲି। ମୁଇଁ ତ କାଣା କାହାକେ କହିନି ଉପାସ ରହିକରି ଆସବ ବୋଲିକରି। ଯଦି ମତେ ପୂଜା କରବ ବେଲେ, ସହି ପାରବ ବେଲେ ଉପାସ ରହେବ ଆଉ ଆସବ। ନାଇଁ ହେଲେ ଫୁଲ୍ ଟାନେ ଖାଇକରି ଆସବ ଆଉ ମତେ ପୂଜା କରବ। ମୁଇଁ ତମକୁ ମାନକୁ କିଛି ନି କରେ। ଦେଖିନି। କେନ୍ତା ଲାଗୁଛେ? ଭଲ୍ ଲାଗୁଛେ ତ? ଏ ବୁଇ, ଉଠ, ଉଠ, କାଁ ହେଲୁ ରେ? କାଁ ହେଲୁ ରେ? ଉଠ, ଉଠ, ଉଠ। କାଁ ହେଲା, ଆଜି ବେହୋସ୍ ହେଇଯାଇଥିଲୁ? ସକାଲୁ କିଛି ନି ଖାଇ, ହେଥିର୍ ଲାଗି ବେହୋସ୍ ହେଇଯାଇଥିଲି। ଦେଖ ବୁଇମାନେ, ପାରୁଛ ବେଲେ ଉପାସ ରହ। ଫୁଲ୍ ଟାନେ ଖାଏବ ଆସବ। ତମେମାନେ ମତେ ଯେନ୍ତା ବି ପୂଜା କର, ମୁଇଁ ଖୁସି। ଜୟ ବୀର ହନୁମାନ।